Hello guys, welcome back our new vlog. ଆପଣମାନଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ବହୁତ ଦିନ ପରେ ଫିର୍ ସେ ମୋର୍ ବ୍ଲଗ୍ ଆସ୍ଲା, ଯେନ୍ଟା କି ଆପଣମାନଙ୍କ ସାଙ୍ଗେ ଆଜି ସବୁ ଦିନର ବ୍ଲଗ୍ ସେୟାର କରିଦେମି, ଯେନ୍ଟା କି ସୋମବାରନୁ ରବିବାର ଦିନର ବ୍ଲଗ୍ ଯେତେ ହେଇପାରିଛେ। ତ ସକାଳୁ ସକାଳୁ ମୁଇଁ ଏଇଟା ଲାଲ୍ ଚାହା ବନଉଥିଲି। ଲାଲ୍ ଚାହା ଟିକେ ଟିକେ ରେଡ୍ ହେଇଥିଲେ ହିଁ ମତେ ଭଲ୍ ଲାଗ୍ସି, ବେଶୀ ଗାଢ଼ା ହେଲେ କଷା କର୍ସି, ହେଥିଲାଗି ହାଲକା ଦେଇ ଦେଇଥିଲି ଚା ପତି। ଆଉ ପୁରା 2 ଦିନ ତକ୍ ଗୁଟେ ୱିକ୍‌ରେ ବର୍ଷା ବି ହେଇଛେ, ଜଷ୍ଟ ହାଲକା ହାଲକା ବାଦଲା ପାଗ ବି କରିଥିଲା, ବହୁତେ ଥଣ୍ଡା ଲାଗୁଥିଲା। ଆଉ ଏ ଦେଖୁନ୍, ଇଟା ସାମାନ ପତର ପଲେଇ ଆଇଥିଲା ନ। ବୁଧବାର ଦିନ ମୋର୍ ମା ଆକ୍ଚୁଆଲି ସବୁ ସାମାନ ପତର ଆଗରୁ ହିଁ ଘିନି ପକେଇଥିସି ଗୁରୁବାର ଦିନ ପୂଜା ଲାଗି। ଆଉ ଇଟା ଯେନ୍ ଦିନ ଆମେ ଆନିଥିନୁ ଇଟା ବ୍ରେକଫାଷ୍ଟ ଲାଗି, ମୋର୍ ବାପା ଆନି ପକେଇଥିଲେ, ସିଙ୍ଗଡ଼ା ଆଲୁ ଚପ୍ ଆନି ପକେଇଥିଲେ ନ। ଆଉ ଦେଖୁନ୍, ପୁରା ବାଦଲା ପାଗ ହିଁ ପୁରା କରିଛେ। ସବୁ ସାମାନ ପତର ମୋର୍ ମା ଇଟା ରଖା ଥୁଆ କରୁଥିଲା। ବ୍ଲଗ୍‌ଟା ମୁଇଁ ଦେଇ ନାଇଁ ପାରବାର୍ ସାଙ୍ଗେ ସାଙ୍ଗେ, ସବୁଦିନ ଦେଇ ନାଇଁ ପାରବାର୍, ତ ବହୁତ ଲେଟ୍ ହେଇଯାଉଛେ। ଲେକିନ୍ ଆପଣମାନେ ଆଜିର ବ୍ଲଗ୍‌ଟା ଦେଖୁନ୍। ଆଉ କେନ୍‌କେ ଯାଇଥିଲି ମୋର୍ ମା ଘରେ, ଲାଷ୍ଟ ଆପଣମାନେ ଦେଖିପାରବେ। ତ ଏଇଟା ଇଆଚିନ୍ ରଖା ଥୁଆ କରିକିନା ତାପରେ ଆମେ ଏଇଟା ଖାନା ପିନା କର୍ମା। ଆଉ ବୁଧବାର ଦିନ ଏଇଟା ଦେଖୁନ୍, ସକାଳୁ ସକାଳୁ, ଆର ଦିନ ଥିଲା ଗୁରୁବାର ପୂଜା, ଯେନ୍ଟା କି ଲକ୍ଷ୍ମୀ ପୂଜା, ସେକେଣ୍ଡ ଗୁରୁବାର। ତ ମୋର୍ ମା ସବୁ କିଛି ସାମାନ ପତର ଏଇଟା ଘିନି ଆଣିଥିଲା। ବୁଧବାର ଦିନ ଆଗରୁ ନୁ ଘିନା ଘୁନି କରିଦେଇଥିସି ନ। ଆଉ ଆଜିକା ସବୁ କିଛି ବଣ୍ଡା ବୁଣ୍ଡି ପୁଛା ପୁଛି ହେଇଥିସି। ଆମର୍ ବ୍ରେକଫାଷ୍ଟ ବି ପଲେଇ ଆଇଥିଲା, ବିରି ବରା, ତାପରେ ତାର୍ ସାଙ୍ଗେ ରୁଟି ବି କରାହେଇଥିଲା। ସିଙ୍ଗଡ଼ା, ଆଲୁ ଚପ୍, ବିରି ବରା, ବ୍ରେଡ୍ ଚପ୍, ଗୁଲଗୁଲା, ଜାଣା ବି ସେଟା ସବୁ କିଛି ଏଇଟା ଅନା ହେଇଥିଲା ତ ଖାନା ପିନା କରବାର୍ ଲାଗି। ଆଉ ଏଇଟା ଗୁରୁବାର ଦିନ ଲାଗି ପୁରା ପାଉଁଛ ପୁଛି ବଣ୍ଡା ବୁଣ୍ଡି କରିକିନା ତାପରେ କି ସବୁ ଘର ଦ୍ୱାର ସଫା ସୁତର ଆଗରୁ ନୁ କରାଯାଏସି। ତ ମୋର୍ ମା ଏଇଟା ଦେଖୁନ୍, ଲାଇନ୍ ଯିବା ବୋଲିକିନା ମୋର୍ ମା ପୁରା ରନ୍ଧା ବଢ଼ା କରି ସାରିଥିଲା ନ ଅଧା। କାଁ ଯେ କି ଲାଇନ୍ ଯିବା କହୁଥିଲେ ସକାଳୁ ସକାଳୁ, ତ ମୋର୍ ମା ଏଇଟା ଭାତ ବସେଇ ଦେଇଥିଲା ନ, ସବୁ କିଛିଟା ରଖା ଥୁଆ କରୁଥିଲା। ଆଉ ଲାଇନ୍ ଯିବା ବୋଲିକିନା ସବୁ କିଛି ଏଇଟା ଆଗରୁ ନୁ କରାଗଲା। ଆଉ ଏଇଟା ଗୁରୁବାର ଦିନର ଭିଡ଼ିଓ ଏ, ଯେନ୍ଟା କି ଆଜି ଦେଖୁନ୍ ସେକେଣ୍ଡ ପାଲି ହେଇଗଲାନ, ଲେକିନ୍ ମୁଇଁ ବହୁତ ଲେଟ୍‌ରେ ଭିଡ଼ିଓ ଦଉଛେଁ, ହେଥିଲାଗି ସରି। ତ ଆଜିକା ମା ଲକ୍ଷ୍ମୀଙ୍କୁ ଭୋଗ କାଣା ଲଗାଯିବା ଦେଖି ପକଉନ୍। ଆଜିକା ମିକ୍ସ ତରକାରୀ ଗୁଟେ ରନ୍ଧା ଯିବା, ଯେନ୍ଟା କି ନବରତ୍ନ ତରକାରୀ, ତାର୍ ସାଙ୍ଗେ ଆମିଲ ଖଟା ରନ୍ଧା ହେଇଥିଲା, ଦାଏଲ ରନ୍ଧା ହେଇଥିଲା, ତାପରେ କୁବି ତରକାରୀ ରନ୍ଧା ହେଇଥିଲା, ଆଉ ଗୁଟେ ମିଠାର ନୂଆ ରେସିପି ଯେନ୍ଟା କି ମୋର୍ ମା ବନେଇଥିଲା ଅଟାରେ। ସେଟା କେନ୍ତା କରି ବନେଇଥିଲା ତ ମୁଇଁ ନାଇଁ ଜାନି, ଲେକିନ୍ ତାର୍ ନାଁ କାଣା ବି ମୁଇଁ ନାଇଁ ଜାନି, ଲେକିନ୍ ମୋର୍ ମା ମିଠାର ଗୁଟେ ନୂଆ ରେସିପିଟେ ବନେଇଥିଲା। ତାପରେ ମା ଲକ୍ଷ୍ମୀଙ୍କୁ ଏଇଟା ଭୋଗ ଲଗା ହେଇଥିଲା, ଆରତି କରାହେଇଥିଲା, ଧୂପ୍ ବି ଦିଆ ହେଇଥିଲା, ଆଉ ଏଇଟା ବସା ହେଇଥିଲା। ଆପଣମାନେ ବି ମା ଲକ୍ଷ୍ମୀଙ୍କୁ ଦର୍ଶନ କରି ପକଉନ୍। ଆଉ ଇଟା ଥିଲା ଶୁକ୍ରବାର ଦିନର ଭିଡ଼ିଓ। ଆଉ ମୋର୍ ମା ଘରେ ଯାଉଥିଲେ ଏକ୍ସିଆ ଘରକେ, ଆଉ କେନ୍‌କେ ଯାଉଥିଲେ, କାଣା କରୁଥିଲେ, ସବୁ ଆପଣମାନଙ୍କୁ ଇ ବ୍ଲଗ୍‌ରେ ଦେଖବାର୍‌କେ ମିଲବା। ଆଉ ଆଜିକା ମୋର୍ ଗୁଟେ କୁନୁ ଭାଇକେ ବି ଆପଣମାନଙ୍କର ସାଙ୍ଗେ ଇ ବ୍ଲଗ୍‌ରେ ଦେଖାମି। ଆଉ ଇଟା ଦେଖୁନ୍, ମୋର୍ ମା ଆଉ ଅଙ୍କିତା ଦୁଇ ପଟ ଯାଇଥିଲେ ମୋର୍ ମାମୁଁ ଘରେ। ସମସ୍ତେ ଯାଇଥିଲେ, ମୁଇଁ ତ ନାଇଁ ଜାନି, ମୁଇଁ ତ ଅଫିସ୍ ଯାଇଥିଲି। ଆଉ ଇଟା ଯାଇଥିଲେ ପଡ଼ିଆ ବାହାଲ, ମୋର୍ ମାଉସୀର ଗୁଟେ କୁନୁ ବେବିଟେ ହେଇଥିଲା, ଯେନ୍ଟା କି ମୋର୍ ଭାଇ ଗୁଟେ ଆସିଥିଲା, ଛୋଟ୍ ଭାଇ। ତ ଏକ୍ସିଆ ଥିଲା, ତ ମୋର୍ ମା ଏଟା ଘରେ ଟେମ୍ପୁରେ ସମସ୍ତେ ମିଶିକିନା ଏଟା ଯାଉଥିଲେ। ତ ଆପଣମାନେ ଆଜିର ବ୍ଲଗ୍ ଦେଖିବେ ଆଉ ବ୍ଲଗ୍‌ଟାକେ ଏନ୍ଜୟ କରବେ। ଲାଷ୍ଟ ବେଲ୍ ତକ୍ ଦେଖୁନ୍ ଆଉ ବ୍ଲଗ୍ କେନ୍ତା ଲାଗଲା କେନ୍ତା ନାଇଁ ଜରୁର ବତାବେ। ଦେବ। କରୋଡ଼। ପାର୍ଟି ଦେବ। 2 କରୋଡ଼। ପାର୍ଟି ଦେବ, ପାର୍ଟି ସେଲିବ୍ରେଟ କର୍ମା। ଆଉ? ଦେଖ, ଦେଖ, କେତେ ଟଙ୍କା। କେତେ ଖର୍ଚ୍ଚା କଲୁନ, ସେତ୍କି କେନ୍ ମାସେ ଦେଲେ ବି ନାଇଁ। ଏବାର ରନ୍ଧା ବଢ଼ା ଯେନ୍ ସବୁ ଜିନିଷ୍ ରନ୍ଧା ବଢ଼ା କମ୍ ହେଇଯାଉଛି। ଖାଇବୁ ଯେ। ସେଟା ଫେର୍ ଗଲେ ତ ଗୁଟେ ନାଇଁ ଖାଇବାର୍ ଥିଲେ ବି ରାନ୍ଧବାର୍ ଆସୁ ତ ଯୋଉମାନେ ଆସିଲେ। କାଲି ଡାକିଥିଲେ ଯେ ଯାଇଛୁ ତ। ଯାଇଛୁ ତ ଇଏ। କେତେ ଦେଲା? 10,000। କିଏ ଜାଣେ? ଆଶୀର୍ବାଦ ଦେଲା କି ପଇସା ଦେଲା? ପଇସା ଦେଲା। ନାଇଁ, ହେନ ଦେବୁ। ଯା। ହଁ, ବାବୁକେ ଧରେଇ ଦେବୁ। ବଲା ପିନ୍ଧେଇ ଦେବୁ, ଜାଙ୍ଗୁ ନା ଧରେ। ଆଉ ଇନୁ ମୋର୍ ସବୁ ମାଉସୀ ମାନେ ବି ଥିଲେ, ଯେନ୍ଟା କି ଆଉ ଭିଡ଼ିଓ ଫିଡ଼ିଓ ବି ଏଇଟା ଅଙ୍କିତା ସବୁ କରିଛେ। ଆଉ ଆପଣଙ୍କୁ ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେଉଥିବେ। ସବୁ ମାଉସୀ ମାନେ ଆଇଥିଲେ, ମାମୁଁ ଘର ଲୋକ ବି ଆଇଥିଲେ, ସବଙ୍କର ସାଙ୍ଗେ ଭେଟ୍ ଭୁଟି ବି ହେଇଥିଲେ ମୋର୍ ମା ଆଉ ଅଙ୍କିତା। ତାପରେ ଏଇଟା ଖାନା ପିନା କରବାର୍ ଲାଗି ଏଇଟା ଯାଉଥିଲେ। ହ୍ୟାଲୋ ଗାଇସ୍, ଆଉ ଏଇଟା ହେଇଗଲା ଶନିବାର, ଯେନ୍ଟା କି ଆମେ ଆସିଥିଲୁ ସ୍ୱେଟର ଘିନବାର୍ ଲାଗି। ମୁଇଁ ତ ଘିନି ସାରିଥିଲି ନ, ଅଙ୍କିତା ଘିନବାର୍ ଥିଲା। ତ ସେ ଇନୁ ଦୁଇ ତିନିଟା ଦୁକାନ ଦେଖିଥିଲା, ଲେକିନ୍ ଇନୁ ସ୍ୱେଟର କଲେକ୍ସନ୍ ଆପଣମାନେ ଯଦି ଘିନବାର୍ କେ ଚାହୁଁଛନ୍ ତ ଭି ମାର୍ଟର କଲେକ୍ସନ୍ ମାନେ ଭଲ୍ ଭଲ୍ଟା ଥିଲା ସ୍ୱେଟର ମାନେ, ତ ମୁଇଁ ଗୁଟେ ଆନିଛେଁ। ଆଉ ଆପଣମାନଙ୍କୁ ଆଉ ଗୁଟେ କଥା କହେବାର୍ କେ ଚାହୁଁଛେଁ, ବହୁତ ଜଲ୍ଦି ଆମର୍ ଅଫିସ୍ ଷ୍ଟାଫ୍ ପିକନିକ୍ ଯିମୁ, ଯେନ୍ଟା କି ଫୁଲ୍ ବ୍ଲଗ୍ ଆସ୍ବା, ଆପଣମାନଙ୍କ ସାଙ୍ଗେ ସେୟାର କରମି କି କେନ୍କି ପିକନିକ୍ ଗଲୁ, କାଣା ମଜା ମସ୍ତି କଲୁ। ଇ ଇୟର୍ର 2024ର ଲାଷ୍ଟ ଇୟର୍ ବି ପଲେଇ ଆସ୍ଲାନ, ତ ସମସ୍ତେ ଇଟା ପିକନିକ୍ ତ ଯିବାର୍ ଲାଗି ଏକ୍ସାଇଟମେଣ୍ଟ ତ ବହୁତ ଜନ୍ ଅଛନ୍ ଯିବାର୍ ଲାଗି, ବହୁତ ମଜା ମସ୍ତି କର୍ମୁ। ଲେକିନ୍ ଫାଇନାଲି ଆଉ ପିକନିକ୍ର ଡେଟ୍ ବି ଫିକ୍ସ ହେଇଗଲାନ, ଆଉ ଆମେ ଯିମୁ, ଆଉ ବହୁତ ମଜା ମସ୍ତି ହେବା, ଯେନ୍ଟା କି ଆପଣମାନେ ବ୍ଲଗ୍ରେ ଜରୁର ଦେଖିବେ। ଆଉ ଆମେ ଏଇଟା ଦେଖୁନ୍ ରିଲାଏନ୍ସ ପହଞ୍ଚି ଆସ୍ଲୁନ, ଆଉ ଅଙ୍କିତା ଗାଡ଼ି ରଖୁଥିଲା, ଗାଡ଼ି ପାର୍କିଂ କରିକିନା ଭିତରକେ ଯିମା, ଆଉ ସ୍ୱେଟର କଲେକ୍ସନ୍ ମାନେ କାଣା କାଣା ଅଛି, କାଣା କାଣା ଦେଖମା, ଦୁଇ ତିନିଟା ଜିନିଷ୍ ପତର୍ ଦେଖମି, ତାପରେ ଘର୍ ରିଟର୍ନ ହେଇଯିମି। ଆଉ ଏଇଟା ଦେଖୁନ୍ ରିଲାଏନ୍ସ ସ୍ୱେଟର କଲେକ୍ସନ୍ ମାନେ, ଯେନ୍ଟା କି ବହୁତ ନୂଆ ନୂଆ ଟାଇପ୍ର ବି ଥିଲା। ତ ମୁଇଁ ଇନୁ କିଛି ସ୍ୱେଟର ଆନିନି କିଛି ନାଇଁ, ଲେକିନ୍ ଅଙ୍କିତା ଗୁଟେ ସ୍ୱେଟର ଦେଖିକିନା ଗୁଟେ ଭଲ୍ ଡ୍ରେସ୍ଟେ ବ୍ଲାକ୍ କଲର୍ ଦେଖଲା ଆଉ ଚୁଜ୍ କଲା, ଯେନ୍ଟା କି ସେଥି ସାଇଜ୍। ଯଦି ଆପଣଙ୍କୁ ଆଜିର ବ୍ଲଗ୍ ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦଉଥିବେ। ଆଉ ଆପଣମାନେ ଯଦି ମୋର୍ ବ୍ଲଗ୍ ଦେଖବାର୍ କେ ଚାହୁଁଛନ୍, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ନୂଆ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବହୁତ ଜଲ୍ଦି ପିକନିକ୍ର ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ।